ହାଏ ସାଙ୍ଗମାନେ, କେନ୍ତା ଅଛ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ତମେମାନେ ବି ଭଲ୍ସେ ଥିବ। ସ୍ୱାଗତ କରୁଛେଁ ଆଉ ଗୁଟେ ଭିଡିଓରେ। ତ ମୁଇଁ ଗାଧି ବୁଡ଼ି କରି ଆସିକରି ପୂଜା ପାଠ କରି କରିକିନା ସବୁ ସାରିଥିଲି ନ ବୁତା କବାର୍। ତ ଗାଧି ବୁଡ଼ି ସାରିଲି, ପୂଜା ପୂଜି କରି ସାରିଲି। ଆଉ ଏଇଟା ପିଠା ଆଉ ଚାହା ଥିଲା ଆଜିର ନାସ୍ତା। ତ ଏନ୍ତା ହିଁ ଥିଲା ନାସ୍ତାଟା। ତ କିନି ଆଜି ଆମର୍ ଚୁଇଲ୍‌କେ ଉଦ୍ଘାଟନ୍ କରୁଛୁଁ। ଦେଖ, ଆମର୍ ରନ୍ଧା ଘର୍ କେତେ ବଢ଼ିଆ ଦିଶୁଛେ, ପୁରା ସଫା ନେ। ଆମର୍ ଚୁଇଲ୍ ଦେଖିଲେ ତ ଯିଏ ବି କହେବା କି ରାନ୍ଧ୍ମି, ରାନ୍ଧ୍ମି କହିକରି। ତ ଚୁଇଲ୍ ଦେଖ, ମସ୍ତ ଅଛେ। ଗଞ୍ଜକେ ବସେଇଦେଲି ଖାର୍ ଲେପି କରି। ଖାର୍ ଟିକେ ଘଷି କରି କରବ ବେଲେ ଦେଖୁ ତ ପୁରା କିନି ଜଲ୍ଦି ମାଜି ହେଇଯାଏସି। ତ ଏଥି ମୁଇଁ ପାଏନ୍ ଦେଇଦେଲି। ତ କୁବି ନ କାଟି ଦେଇଥିଲି। ଦେଖ, ମୁଇଁ ଟିକେ ଦେଖେଇ ହେଇଯାଉଛେଁ କ, କେନ୍ତା ଦିଶୁଛେଁ କହିକରି ରନ୍ଧା ଘରେ। ତ ଇନ କିନି ଚଉଲ୍ ଆନ୍‌ଲି ଆଉ ଚଉଲ୍‌କେ ତ ଗୁଡ଼ି ଗୁଡ଼ା ଗୁଟେ ଥିସି ବେଲେ ସେଟା ଅଲଗେଇ ଦେସି, ଆଉ ଧାନ୍ ଗୁଟେ ଗୁଟେ ରହିଯାଇଥିସି ପିସାଲା ବେଲେ, ତ ସେଟା ଅଲଗେଇ ଦେଲି। ଆଉ ଇନ କୁବି କାଟି ସାରିଲି, ଧୁଇ ଧୁଇ ସବୁକେ ଏଟା ଲଗେଇ ଦଉଛେଁ। କାଣା କି ଅଲଗାତେ ଗୁଟେ ଉଲଚି ଦେଇଥିଲା, ପଛେ ଏଟା କରମି କହେଲି, ଯାଏସିଁ ଚଉଲ୍ ଧୁଇ ଆନ୍‌ମି ବୋଇଲି, ଆଉ ଇଟା ମୁଇଁ ଯାଉଛେଁ ଧୁଇ କରି ଆନି ବି ଆସ୍ଲି। ଆଉ କିନି ଏଟା ଲଗେଇ ଦଉଛେଁ। ଆଉ ଥରେ ଚଉଲ୍ ଲଗାବ କି ଟିକେ ମୁଡ଼ିଆ ବେଲେ, ଜୁହାର ମା ଲକ୍ଷ୍ମୀ କାଣା କହେସନ୍ ଯେ ବୋଲେ ନାଇଁ ଜାନି, ମୁଇଁ ହେନ୍ତା ବଲସିଁ, ଜୁହାର ମା ଲକ୍ଷ୍ମୀ ବଲସିଁ। ଆଉ କିନି ଲଗେଇ ଦେସି ଚଉଲ୍‌କେ। ତ ଇନ ହେନ୍ତା ନ ହିଁ କରୁଥିଲି ମୁଇଁ। ଆଉ ବାହାରେ ରାନ୍ଧିଲେ ଆଉ ଗୋଟେ ଭଲ୍ ଲାଗ୍ସି ଚୁଲ୍ହି ରନ୍ଧାଟା, ଦେଖବ ଖାଇଲେ ବି। ତ କାଠ୍ ବିଲ୍ ଥିଲା ଗୁଡ଼ା ତ ଚୁଇଲ୍ ବିଲ୍ ଏତେ ବଢ଼ିଆଟା ବେଲେ ରାନ୍ଧବାର୍ ଲାଗି ତ ମତେ ନାଇଁ କହନ। ଆଉ ଏନା ଜୁଏ ଫୁକି ଫୁକି ଅନେତ୍ ପହେଲା ଚାଲବ ବେଲେ ତ ହେନ୍ତା ହିଁ ହେସି। ତ ମୁଇଁ ଜୁଏ ଫୁକି ଫୁକି ପାଗଲ୍ ହେଇଯାଇଥିଲି ନ। ମୁଇଁ ବୁଆ ସଇନା ହେଲା ବେଲେ ଏତେ ନାଇଁ କାନ୍ଦିଥିମି। ଦେଖ, ଯେତେ ଜୁଏ ଫୁକଲା ବେଲେ ମୋର୍ ଆଁଖଲ୍ ବାହାରିଛେ ଯେ ନାଇଁ କହନ, କୁହୁଲା ଯେ କିନି ଏନ୍ତା ଲାଗ୍ସି ଯେ କହେଲେ ନାଇଁ ସରେ, ପୁରା ବହୁତ୍ କେନ୍ତା ଲାଗୁଥିଲା। ବେଲେ ପହେଲାନ ଚୁଇଲ୍‌ଥି ରାନ୍ଧବ କିନି ତ ଟିକେ ଧରବାର୍ ଲାଗି ଟିକେ ଲେଟ୍ ଲାଗ୍ସି। ତ ମତେ ଦେଖ, ଫୁକି ଫୁକି ପାଗଲ୍ ହେଇଯାଇଥିଲି ନ। ଆଖିର୍ ପାଏନ୍ ବାହାରି ଯାଏ। ମୁଇଁ ଯେ କାଁ ବିହା ହେଲା ବେଲେ ଏତେ ନାଇଁ କାନ୍ଦିଥିନ ରେ, ଓ ଆଜି ଏତେ କାନ୍ଦ୍‌ଲି ନ ବୋଲୁଛେଁ ନ, ନାନୀ ଘରେ ଥିଲି ବେଲେ। ଆଉ ହସି ବିଲ୍ ପକଉଛେଁ, ନାଇଁ ହସ୍ବ କେନ୍ତା? ଦେଖ ନ, ସେ ଫୁକି ଫୁକି ଯଦି ବି ମୁଇଁ କାନ୍ଦି ପକଉଛେଁ ବେଲେ, ନାଇଁ କହନ, କଥା କହେଲେ ମତେ କେନ୍ତା ଚିଆବା। ତ ଇନ କଢ଼େଇ ବସେଇ ଦେଇଥିଲି, ଆଉ କୁବିକେ ରାନ୍ଧବାର୍ ଲାଗି କ। ତ ଇନ ଜୁଏ ବିଲ୍ ଦେଖ, ଠିକ୍ ଜଲି ଯାଇଥିଲା ନ, ଫୁକି ଫୁକି କାନ୍ଦ୍‌ଲି ବେଲେ ଜୁଏ ଜଲିଛେ, ନାଇଁ ହେଲେ ନାଇଁ ବିଲ୍ ଜଲୁଥାଇ। ତ ଏନ୍ତା ନ ହିଁ ରନ୍ଧାବଢ଼ା ଚାଲିଛେ, ଆଗକେ ଭିଡିଓରେ କଣ୍ଟିନ୍ୟୁ ରହ, ସବୁ ଦେଖି ପାରବ। ତ ଇନ ବନ୍ଧାକୋବି ସିଝେଇ ଦେମି, ତେଲ୍ ଦେଇଛେଁ, ବାକି ନା ତତବାତା। ତ ବନ୍ଧାକୋବିର ତରକାରୀ ହେଇସାରିଲା, ତ ଭାତ୍ ବି ହେଇଯାଇଥିଲା ନ। ତ ମୁଇଁ ଇନ କିନି ରହିଥିଲା ଫୁଲକୁବି ଗୁଡ଼ାଦୁ, ସେଟାକେ ଭାଜିଦେମି ବୋଇଲି। ସୁରସୋ ମିର୍ଚା ଦେଇଦେଲି, ଆଉ କିଛି ନାଇଁ ଦେଇ, ହେନ୍ତା ହିଁ ଭାଜିଦେଲି। ଆଉ ଦେଖ। କୁବି ଭଜା ବି ଇନ ହେଇଯାଇଥିଲାନ, ତ ଏଟା ଉତରାମି, ଉତରେଇ ଦେମି। କୁବି ତ ଟିକେ ଫଲେ କରି ଥୋଇଦେଲି। ଆଉ ଇଟା ଆମର୍ ଚୁଇଲ୍ ଦେଖ, ଆମର୍ ରନ୍ଧା ଘର୍ କେତେ ବଢ଼ିଆ ଅଛେ। ରନ୍ଧା ଘର୍ ତ ନୁହେଁ, ରନ୍ଧା ସାରିଲେ ପୁରା ବଢ଼ିଆ ଦିଶୁଛେ। ତ ଭିଡିଓଟା ଏତ୍କି ନ ହିଁ ଥିଲା। ଭିଡିଓ ଭଲ୍ ଲାଗିଥିଲେ like, comment, share and subscribe କରବାକେ ନାଇଁ ଭୁଲବେ। ଜୁହାର, ଜୟ ମା।